ହାଏ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣ ମାନକେ ଗୁଟେ ନୂଆ ଭ୍ଲଗ ଭିଡିଓ ନେ। ତ ଗାଇସ୍, ତମେ ଦେଖି ପାରୁଥିବ, ଏବେ ତମକେ ଲାଗୁଥିବା କି ମୁଇଁ କେନ୍ସି ଗୁଟେ ଭଲ୍ ଷ୍ଟୁଡିଓ ଭିତରେ ବସିକିନା ଭିଡିଓ ଫିଡିଓ କରୁଥିବି, ହେନ୍ତା ଲାଗୁଥିବା। ତ ହେନ୍ତା କିଛି ନାଇଁ ସେ, ଇଟା ହଉଛେ ମୋର୍ ରୁମ୍ ନା। ବାକି ଇକୋ ଆସୁଛେ ଭାଇ, ସେଟା ଟିକେ ଆଡଜଷ୍ଟମେଣ୍ଟ ତମକେ କରବା ପଡବା କେତେ ଦିନ। ଯେତେବେଲେ ଆକୋଷ୍ଟିକ ଫୋମ୍ ଆନମା, ଲଗାମା ରୁମ୍ ନେ, ତ ଇକୋ ବି କମବା। ବାକି ଏବେ ତମେ କହବ କି ବ୍ୟାକ୍ ସାଇଡ୍ ସେଟଅପ୍ କେନ୍ତା ଦିଶୁଛେ, ଆଉ କିଛି ଜିନିଷ ଅର୍ଡର କରିଛେ ତ ନାଇଁ ଆସବାର୍ ତା, ଆଉ ଯେନ୍ ଯେନ୍ ଜିନିଷ ଆସୁଥିବା ସେଟା କିଛି କିଛି ଆଡ୍ କର୍ମା, ଯେନ୍ତା କି କିଛି ଭିଡିଓ ନେ ନୂଆ ନୂଆ ଲାଗୁଥିବା, ନାଇଁ କେଁ? ଆଉ ଗୋଟେ କଥା କହବାର୍ ଲାଗି ଚାହୁଁଛେ କି ଆମର ଦୁଇଟା ଭଞ୍ଜା ଅଛନ୍, ଯେ କି ଆମର ଭିଡିଓ ମାନେ ଦେଖସନ୍, ଆଉ ସେ ଭଞ୍ଜା ମାନେ ଆସବାର୍ ବି ଅଛେ। ସେ ଭଞ୍ଜା ମାନକେ ମୁଇଁ ତମକେ ଦେଖାମି ଭିଡିଓ ନେ, ଆଉ ବହୁତ କ୍ୟୁଟ୍ ଭଞ୍ଜା ମାନେ, ଆରୁ ବହୁତ ବଢିଆଟା ମାନେ ହୋ। ବେଲେ, ବିହା ଚାଲିଥିଲା, ମୋର୍ ନାନୀର ବିହା ଗୁଟେ, ତ ସେନକେ ଗଲା କହୁଛନ୍ କି ମାମୁଁ, ଆମେ କାଲକେ ଆସମୁ, ତମର ସାଙ୍ଗେ ଭିଡିଓ ବନାମା, ଭିଡିଓ ବନାମା। ତ ଭଞ୍ଜା ମାନେ ଆସଲେ ଭିଡିଓ ବି ବନାମା। ତାହାର ଆଗରୁ ମୁଇଁ ତମକେ ରୁମ୍ ଦେଖଉଛେ ଏବେ, କାଣା କାଣା ଲାଗିଛେ, କାଣା କାଣା ନାଇଁ। ଆଉ ଚલો। ତ ଗାଇସ୍, ଦେଖି ପାରୁଥିବ, ଇଟା ହଉଛେ ଅଲ୍ଟ୍ରା ୱାଇଡ୍ ନେ। ଆରୁ ଭାଇ, ଏତ୍କି କିଛି କ୍ଲିୟର ଦିଶଲା, ଏବେ ତମକୁ କାଣା ଲାଗଲା? ଭିଡିଓର ବ୍ୟାକ୍ ସାଇଡ୍ ନେ ବହୁତ କିଛି ଖତରା ଦିଶୁଥିସି, ଜାନଛ କି ନାଇଁ? ବାକି ତାର ସାମନା ନେ ବହୁତ ଅଲଗା ଦିଶୁଥିସି। ତ ଚାଲ, ମୁଇଁ ତମକୁ ମୋବାଇଲ ଧରିକି ମୁଇଁ ତମକେ ଦେଖେଇ ଦେଉଛେ, ଆଉ କାଣା କାଣା ମୁଇଁ ପରଚେଜ କଲି ଏବେ ଜଷ୍ଟ ମଝି ନେ, ସେଟା ବି ଚାଲ ତମକେ କହିମି। ପହଲା ମୋବାଇଲ କେ ଧରମା ଆଉ ତମକେ ଦେଖଉଛେ। ପହଲା ତ ଭାଇ ଦେଖ, ଏଟା ରୁମ୍ ହେ, ଆରୁ ତଲଟା ନାଇଁ କଲା ରେ ଭାଇ, ପ୍ଲେଟ୍ ନାଇଁ ପକାବାର। ଦେଖ, ପଇସା ପତର ଥାବା ବେଲେ ପକାମା ଜଲଦି। ପ୍ଲେଟ୍ ନାଇଁ ପକଲା, ହେଥିଲାଗି ଟିକେ ତଲ ଆଡ଼େ ଅବସ୍ଥା ଦିଶୁଛେ, ତଲକେ ଇଗ୍ନୋର ମାର। ଆରୁ ଇ ଟ୍ରାଇପଡ୍ ତ ଅଲରେଡି ଥିଲା ନା ବଲନ, ବାକି କେନ୍ କେନ୍ ଜିନିଷ ଏବେ ମୁଇଁ କିନଲି ସେଟା ମୁଇଁ ତମକୁ ଦେଖଉଛେ। ଆଉ ଏଇଟା ଗୋଟେ ମୁଇଁ ନିଜେ ବନେଇଛେ ଭାଇ, ହେଲା କି ନାଇଁ? ସଫ୍ଟ ବକ୍ସ ପରା ବନେଇଛେ, ଯେନ୍ତା କି ଲାଇଟିଂ ଡାଇରେକ୍ଟ ମୁହଁ ନାଇଁ ପଡ଼ିକିନା ଗୋଟେ ସଫ୍ଟ ଲାଇଟ୍ ପଡୁ, ହେଲା କି ନାଇଁ? ସେଥିଲାଗି କରିଛେ। ହେଲେ ଇ ଯେନ୍ ରିଙ୍ଗ ଲାଇଟ୍ଟା, ଏଇଟା ମୁଇଁ ଜଷ୍ଟ ପରଚେଜ କରିଛେ, ଆରୁ ବହୁତ ବଢିଆ ଅଛେ ବଲନ, ଭଲ ଲାଗଲା ମକେ ରିଙ୍ଗ ଲାଇଟ୍। ଆଉ ଠିକ୍ ଲାଗୁଛେ, ଛୋଟ ବି କରି ପାରବ, ବଡ଼ ବି କରି ପାରବ। ଆଉ ବଢିଆ ତାର ଫ୍ଲାସ୍ ବି ବହୁତ ବଢିଆ ଆସୁଛେ, ହେଲା। ଏଇଟା ଗୋଟେ ପରଚେଜ କରନି। ତାପରେ ଝରକା ମାନେ ଏଇଟା ଲଗା ଯାଇଛେ, କାଏଁ ଝରକା ନାଇଁ ଲଗାବାର ତା, ତ ସେଥିଲାଗି ପର୍ଦା ମାନେ ଲଗେଇ ଦେଇଛୁଁ ଘର୍ ନେ। କାଣା କର୍ମା, ନାଇଁ କେଁ, ଗରିବ ଲୋକର ଯୁଗାଡ଼। ଆର୍ ହଁ, ଏଇଟା ଗୋଟେ ତମକୁ ଦେଖାମି ବୋଲିଥିଲି, ଏଇଟା ହଉଛେ ଭାଇ ଭିତରେ ବାର ଲାଗିଛେ, ହେଲା, ଭିତରେ ଲାଗିଛେ ବାର। ଆଉ ମୁଇଁ ତମକୁ ଲାଇଟ୍ କେ ଅଫ୍ କରିକିନା ଦେଖଉଛେ ଯେ ତମକୁ ଭଲ୍ ବୁଝି ପାରବ। ଅଫ୍ ହେଲା। ଏବେ ଦେଖ, ଭିତରେ ହଉଛେ ବାର ଲାଗିଛେ, ଦେଖ, ଭିତରେ ହଉଛେ ବାର ଲାଗିଛେ କି ନାଇଁ? ଆଉ ଏଇଟା ହଉଛେ କପଡ଼ା ଗୋଟେ ମୁଇଁ ଉପରେ ନିକେ କରିଛେ, ତମେ ନିଜେ ଦେଖି ପାରବ କିଛି ପ୍ରକାର ନା, ଇ ପ୍ରକାର ମୁଇଁ ବନେଇଛେ ଏଇଟା, ହେଲା। ଇତାର ଦ୍ୱାରା କାଣା ହେସି ଭାଇ, ଏବେ ଦେଖ, ଡାଇରେକ୍ଟ ଯଦି ଆମର୍ ଲାଇଟ୍ ର ଫକ୍ସ ଯଦି ଡାଇରେକ୍ଟ ପଡ଼ବା କି ନାଇଁ, ତ ଟିକେ ଅଲଗା ଲାଗ୍ସି, ସେଟା ଟିକେ ମଜା ନାଇଁ ଲାଗେ, ହେଲା। ସେ ଲାଇଟ୍ ଟିକେ ଅଲଗା ଦିଶସି। ଏଟା ଦୂରେ ଅଛେ ଚଲବା, ପାଖରଟା ପାଖେ ଯଦି ଡାଇରେକ୍ଟ ଲାଇଟ୍ ପଡ଼ବା ତ ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ସଫ୍ଟ ଲାଇଟ୍ ଦରକାର ରହିସି। ହେଥିର୍ ଲାଗି ନିକେ ଦେଖବ ଲୋକ୍ ସଫ୍ଟ ବକ୍ସ ମାନେ କିଣସନ୍, ସଫ୍ଟ ଲାଇଟ୍ ବକ୍ସ। ସେଟା ତ ଭାଇ ବହୁତ ଦାମ, 4000, 5000, 10,000 ଏନ୍ତା ପଡ଼ସି। ତ ମୁଇଁ ଭାବଲି ଛାଡ଼, କିଛି ଏତ୍କି ତ କରବା ନାଇଁ, ଯୁଗାଡ଼ ନେ ଭିଡିଓ ବନଉଛୁ ଆମେ। ଆଗରୁ ଏକା ଚାଲିଛେ, ଷ୍ଟାର୍ଟିଂ ବି ଯୁଗାଡ଼ ନେ କରିଛୁ, ତ ଯୁଗାଡ଼ ନେ ଭିଡିଓ ବନାମା। ବାର ଭିତରେ ଲଗେଇଦେଲି, ଉପରେ କପଡ଼ା ଲଗେଇଦେଲି, ସଫ୍ଟ ଲାଇଟ୍ ହେଇଗଲା। ଏବେ ତମକେ ଦେଖେଇ ଦଉଛେ ଫିର୍ ଥରେ ଲାଇଟ୍ ଦିଗ, ଦେଖ, ଦେଖୁଥିଅ, ଦେଖ। ତ ମଜା ଲାଗ୍ସି ଭାଇ, ଲାଇଟ୍ ତ ହିଆଡ଼େ ବି ଲାଗିଛେ, ଦେଖ, ଲାଇଟ୍ ମାନେ ଜଲେଇ ଦେଇକରି ମୁଇଁ ତମକୁ ଦେଖେଇ ଦଉଛେ। ଇଆଡ଼େ ଗୋଟେ ଲାଇଟ୍ ଲାଗିଛେ, ହେଲା। ଆଉ ହଁ, ଇ ଯେନ୍ ଚେୟାରଟା ତମେ ଦେଖିଛ କି ନି, ମୁଇଁ ନାଇଁ ଜାନେ, ବାକି ଇଟା ବି କଣା ହେଇଯାଇଛି ଇନ। ବସଲା ବେଲେ ଭଲ୍ ଲାଗୁଥିବା ଖାଲି। ତ ଇଟା ଆମ କାକା ଘର ଚେୟାର ଭାଇ ଥିଲା, ତ ଚାଲ ୟୁଜ୍ କରିଦଉଁ ବୋଇଲି ମୁଇଁ। ତାପରେ ଇଟା ଗୋଟେ ଲାଇଟ୍ ଅଛେ, ଇଟା RGB light, ଯେନ୍ତା କି କଲର୍ ଚେଞ୍ଜ ହଉଥିସି। ଇତାର ରିମୋଟ ଅଛେ, ହେଲେ ରିମୋଟ ଖରାପ ହେଇଗଲା, ପାଏନ୍ ନେ ପଡ଼ିଗଲା, ତ ହେଥିର୍ ଲାଇଟ୍ ଅଟୋମେଟିକ୍ ଚେଞ୍ଜ ହଉଛେ, ନାଇଁ ତ ତମେ ଏଟା ଗୋଟେ କଲର୍ କରବି ବେଲେ ବି ଗୋଟେ କଲର୍ ନେ ରହିପାରବା, ହେଲା। ତ ମଗେଇଛେ, ଏଇଟା ବି ଆସବା। ଆର୍ ଇଟା ମେନ୍ ଜିନିଷଟା, ଇଟା ହଉଛେ ଭାଇ ପର୍ଦା ଏ, ତମେ ଦେଖି ପାରୁଥିବ। ଆର୍ ଇଟା କେତେ ଭାଇ, 14 ବାଇ 9 କି କେତେ ଗୋଟେ ଅଛେ। ତାର ସାଙ୍ଗେ ସାଙ୍ଗେ ଟ୍ରାଇପୋଡ୍ ଆସଲା, ତାର ଉପରେ ବି ରଡ୍ ଲାଗିଛେ, ତାର ଇଟା ବି ଟ୍ରାଇପୋଡ୍ ଲାଗିଛେ, ହେଲା କି ନି? ଇ କାଥିରୁ ପୁରା ଇ କାଥିକେ ଲାଗି ଯାଉଛେ। ତ ନେଇ କାମ ଦେ ବୋଲିକିନା ମୁଇଁ ସେଟାକେ ଲୁଜ୍ କରିକିନା ଇଟା ଦେଖୁଛ ଷ୍ଟାଣ୍ଡ ନେଇ କଲାର ମୁଇଁ। ଇଟା ଷ୍ଟାଣ୍ଡ ହେ, ହେଲା, ଇଟା ଷ୍ଟାଣ୍ଡ, ଇଟା ମୁଇଁ ଘିଚବି ବେଲେ ଷ୍ଟାଣ୍ଡ ହେଇଯିବା, ବୁଝଲ କି ନି? କଭର ହେଇଯାଉଛେ ପୁରା। ଇଆଡ଼େ କଲେ ହେବା, ଏବେ ଇଆଡ଼େ ରଖମି ବେଲେ ହେଇପାରବା, ବାକି ସାମନାରୁ ଯେନ୍, କାଣା ବସନ୍, ବେଲେ ଟ୍ରାଇପୋଡ୍ ରଖିକିନା ଭିଡିଓ ବନାମା ତ ବହୁତ ପାଖେ ପାଖେ ହେଇଯିବା। ପାଖର ବେଲେ ହେତ୍କି ମଜା ନାଇଁ ଲାଗେ, ଲାଇଟ୍ ଫକ୍ସ ପାଖେ ହେଲେ ଟିକେ ହେତ୍କି ଖାସ୍ ନାଇଁ ଲାଗେ। ତ ଇଟା ବି ଭାଇ ଲଗଭଗ 1500 ଉପରେ ଆକା ଭାଇ, 1600-1700 ପଡଲା। ତାପରେ ଏଇ ପର୍ଦା ମାନେ ପଡଲା ଗୁଟେ ଗୁଟେ 600 ଟଙ୍କା, ଏନ୍ତା 700 ଟଙ୍କା ପଡଲା। ଦୁଇଟା ପର୍ଦା ନେଇଛେ, ଗୁଟେ ବ୍ଲାକ୍ ରଟା ଗୁଟେ ଆଉ ଗ୍ରେ କଲର ର ଗୁଟେ। ଏନ ଦେଖି ପାରୁଥିବ ଅଛି, ଦି ପାଖେ ଦୁଇଟା ମାନେ। ବେଶୀ କିଛି ଖର୍ଚ୍ଚ ନାଇଁ କରବାର କଥା ଭାଇ, ବୁଝିଲ? ବେଶୀ ରୁ ବେଶୀ ବି ଖର୍ଚ୍ଚ ନାଇଁ କରବ। ଯେତେ ନେ ତମର ଭିଡିଓ ବନି ଯାଉଛେ, ସେତ୍କି ଖର୍ଚ୍ଚ କରବାର କଥା ହେଲା। ମୁଇଁ ହେନ୍ତା ଭାବସି ମନନୁ। ବାକି ଚାଲ, ସେ ଭଞ୍ଜା ମାନେ ଆସଲେ ମୁଇଁ ତମକୁ ଦେଖାମି। ଆର୍ ବାକି ତମେ ତ ଦେଖଲ ଭାଇ, ରୁମ୍ ନେ କିଛି ଏନ୍ତା ଚେଞ୍ଜ ନାଇଁ ନା, ଖାଲି ଭିଡିଓ ବନାମା। ଏବେ କଣ୍ଟିନ୍ୟୁ ଭିଡିଓ ଫିଡିଓ ମାନେ ଆସବା ନା। ଆର୍ ଏବେ କିଛି ଏନ୍ତା ଟେନସନ୍ ନାଇଁ ନା, ଏତେ ବଡ଼ ଟେନସନ୍ ବି ନାଇଁ ନା। ଆର୍ ଅମ୍ମା ବି ଟିକେ ଭଲ୍ ହେଇଗଲା ବେଲେ, ଏବେ ବି ଟିକେ ଟିକେ ଗୋଡ଼ ଦୁଖୁଛେ ତାର୍ ଚାଲବାର୍ ନେ, ବାକି ବେଟର ଅଛେ ବଲନୁ। ଭଞ୍ଜା ମାନେ ଆଇଲେ ତମକେ ମିଲଉଛେ ଭଞ୍ଜା ମାନକେ। କହ ଭଞ୍ଜା, ଭଲ୍ ଅଛ ତ? ଭଲ୍ ଅଛ ତ ଭଞ୍ଜା? ଇଟା ଗୋଟେ ଆମର ଭଞ୍ଜା ଗୋଟେ, ଇଟା ଗୋଟେ ଆମର ଭଞ୍ଜା। କେନ୍ ଗାଟି କହ ତ ଭଞ୍ଜା ତମେ? ମାଲକାନଗିରି। କେତେ ପଢୁଛ ଭଞ୍ଜା ତମେ? ଦ୍ୱିତୀୟ। ଆର୍ ତମେ ଭଞ୍ଜା? 6। ହଁ, ଦ୍ୱିତୀୟ ପଢୁଛ? ହଁ। ଆର୍ ଭଲ୍ ଲାଗୁଛେ ତ? ହଁ। ଆମର ଗାଁ ଭଲ୍ ଲାଗୁଛେ କି ନାଇଁ? ହଁ। ଏନ୍ତା ଝାଲ ଫୁଟେଇଛ ପୁରା। ଭିଡିଓ ଦେଖୁଛ ମୋରଟା, ଦେଖଛ କା ଭିଡିଓ? ହଁ। ସତ୍ କଥା କହ। ସତରେ। କି ଠକୁଛ? ସତରେ ଦେଖୁଛି। ସତରେ ଏକା? ଛେପରି କହିଦେଲା। ହେଁ? ଛପରି କହିଦେଲା, ସେ ହୋଲି ଖେଲର ଦେଖଲ। ହଁ। तो गाइस, देख सकते हो कितना बड़ा बॉडी बिल्डर, देख सकते हो आप सामने। और देख सकते हो बरगढ़ का छपरी है। ଗାଧେଇବ ଭଞ୍ଜା? ଗାଧେଇବି। ହେଁ? ହ୍ୟାଲୋ ଗାଇସ୍, କେନ୍ତା ଅଛ? ଦେଖ, ଆମର ନୂଆ ଘର ଆଜି ବନା ହେଲାଣି। ଘରେ ବନା ହେଲା। मेरा भाई अच्छा नहीं है। अच्छा नहीं है। Guys, bye bye. Bye bye guys. ତ ଫାଇନାଲି ଗାଇସ୍, ଆମର ଭଞ୍ଜା ମାନେ ବି ଗଲେ। ଆରୁ ତମକେ ଏତ୍କି ମୁଇଁ କହେବାର୍ ଲାଗି ଚାହୁଁଥିଲି ଇ ଭିଡିଓ ନେ କି ଦିଲ୍ ସେ ତ ସବକେ ସରି ହେ, କାଏଁ କି ଆମର ଘର ଯେତେବେଲେ ବନା ଚାଲଲା, ତ ଭାଇ ସେ ଟାଇମ୍ରୁ ଭିଡିଓ ମୁଇଁ ଭଲସେ ନି ଦେଲା ରେ। ଆଉ ଘର ବନାଲା ବେଲରୁ, ଆମେ ଘର ବନାବାଟା ଷ୍ଟାର୍ଟ କଲା ଟାଇମ୍ରୁ ଅଧିକରୁ ଅଧିକ ଖାଲି ଘରେ ଘରେ ଭ୍ଲଗ୍ ଆସଲା। ଆର୍ କିଛି ହେନ୍ତା ଖାସ୍ ଜିନିଷ୍ ମାନେ ଦେଖେଇ ନାଇଁ ପାରଲା ରେ। କାଏଁ କି ତମେ ଜାନିଛ ଭାଇ, ଘର ଗୁଟେ ବନାବାଟା ଛୋଟିଆ କଥା ନାଇଁ ସେ। ଏବେ ତମେ ପଇସା ଖର୍ଚ୍ଚ କରି ପାରବ, ବାକି ଘରକେ ଦେଖା ଚାହା, ପଇସା ଗୁଟେ ଜିନିଷ୍ ନେ ଦେଇଦେବ, ଗୁଟେ ଲୋକ୍ କାମ କରବା, ସେଟା ଅଲଗା କଥା। ନିଜର ଘର ନିଜେ ବନାବାଟା, ପଇସା ଲୋକକେ ଦେଲେ ହେଲେ ବି ଭାଇ ନିଜର ଘର ନା, ତ ସବୁ ଜିନିଷ୍ ଆନା ନିଆ ଦେଖା ଚାହା କରବାଟା ବହୁତ ଟେନସନ୍ ରହିସି। ଫିର୍ ଭାଇ ଆମେ ବି ବେଲେ ଧନୀ ଲୋକ୍ ତ ନାଇଁ ସେ କି ପଇସା ଢେର୍ ଅଛେ, ଲୋକ୍ ଦୁଇ ଚାରିଟା ଲଗେଇଦମା, ସେମାନେ ଦେଖୁଥିବେ, ଆଉ କେବେ କାଣା ବି ପ୍ରୋବ୍ଲେମ୍ ହେଲା ବେଲେ ପଇସା ସାଙ୍ଗେ ସାଙ୍ଗେ ନିକଲେ ହେବା। ତ ଜାନି ପାରୁଥିବ ଭାଇ, ମେନ୍ କଥାଟା ଭାଇ ପଇସା ନା କାଇସି ହେଲା, ବେଲେ ବଜେଟ୍ ଦେଖିକିନା ବହୁତ କିଛି ହେଇଯାଏସି। ଏବେ ଘର୍ ଆମେ ବନାଲା ବେଲେ ବନେଇଦେନୁ, ହେଲେ ଏବର୍ ଲାଗି ଆମେ ତଲର୍ ପ୍ଲେଟ୍ ଫ୍ଲେଟ୍ ନି ଲଗେଇ ପାରବାର୍। ମୋର୍ ଗୁଟେ ରୁମ୍ କେ ଖାଲି ମୁଇଁ ପୁଟି ଫୁଟି କରେଇଛେଁ, ବାକି ରୁମ୍ ନେ କେନ୍ସି ରୁମ୍ ନେ ବି କଲର୍ ଫଲର୍ ନି କଲା। ଗୁଟେ ପୂଜା ରୁମ୍ ନେ ଅଲଗି ଥିଲା, ଆମର୍ ପ୍ରାଇମର୍, ହ୍ୱାଇଟ୍ ପ୍ରାଇମର୍, ତ ହେଟା ନିକେ ଖାଲି କଲର୍ ମରା ଯାଇଛେ, ବାକି କିଛି ବି ନାଇଁ ପାରଲା। ବାକି ଛାଡ଼ ନୁ, ବଡ଼ କାମ ତ ଆମର ଲାଗି ହେଇ ସାରଲା, ଆରାମ ସେ ରହି ପାରୁଛୁଁ। ଆଉ ଯେବେ ପଇସା ପତର୍ ଭଲ୍ ହାତକି ଆସବା, ଯେବେ ପଇସା ପତର୍ ଟିକେ ପାରବା, ତାପରେ ସେଟା କରିଦେମା, କିଛି ହେନ୍ତା କଥା ନାଇଁ ସେ। ବାକି ଏତ୍କି କହେବାର୍ ଚାହୁଁଥିଲି କି ଏବେରୁ ଭାଇ କଣ୍ଟିନ୍ୟୁ ଭିଡିଓ ଆସବା। ଆଉ ବହୁତ ଭାଇ ମାନେ କମେଣ୍ଟ କରୁଥିଲେ କି ଭାଇ ତମର, ବେଲେ ତମେ ଅନରେଗୁଲାର ହେଇଗଲ ନା, ୟୁଟ୍ୟୁବ ନେ ଆକ୍ଟିଭ ନାଇଁ ରହବାର୍ ତମେ, ଆଉ 23,000 ସବସ୍କ୍ରାଇବର ନାଇଁ ତମେ ଅଟକି ଗଲ ବୋଲୁଥିଲେ। ତ ଭାଇ ସେମାନକେ ଦିଲ୍ ସେ ଲଭ୍ you ବି କହେମି, ଦିଲ୍ ସେ ଧନ୍ୟବାଦ ବି କହେମି କି ଭାଇ ନିଜର ଭାଇ ହେନ୍ତା ସେମାନେ ନିଜେ କହୁଛନ୍ କି ଭାଇ ଭିଡିଓ ବନାଅ, ତମର ଚ୍ୟାନେଲ ତମର ସବସ୍କ୍ରାଇବର ଏବେ ରହିଯାଇଛନ୍। ମୁଇଁ ଦେଖୁଛେଁ କି ତମର ଚ୍ୟାନେଲ 23,000 ସବସ୍କ୍ରାଇବର ଥିଲା, ଆଉ 23,000 ହିଁ ଅଛେ, ବଢ଼ବାର୍ ନାଇଁ ନା ହେତେ। ତ ଭାଇ ତମର ଭାଇ ଫିର୍ ଥରେ ରିଟର୍ନ କରୁଛେ। ଆର୍ ମେହନତ ଏବେ ଯେତେ କରୁଥିନୁ, ତାର୍ ଆଉ କଡ଼ା ମେହନତ କର୍ମା, ଆଉ କଡ଼ା ଭିଡିଓ ଦେମା। ବାକି ଭାଇ ତମର ସପୋର୍ଟ ଥିବାର ଅଛେ। ବାକି ଦେଖ, ଆମେ ଯେତେ ବେଟର ଭିଡିଓ କର୍ମା କି ନାଇଁ, ତମର ସପୋର୍ଟ ଯଦି ନାଇଁ ନା ବେଲେ କିଛି ତାର୍ ଫାଇଦା ନାଇଁ ନା। ଆଉ ଇଟା ବି କି ଆମେ ବେକାର ଭିଡିଓ କର୍ମା ତ ତମେ କାଏଁ ଯେ ଦେଖବ? ଏବେ ମୋର୍ ଭିଡିଓ ତମକେ ଭଲ୍ ଲାଗ୍ବା ତେବେ ଯାଇକିନା ଦେଖବ, ନାଇଁ ତ ତମେ ବି ନାଇଁ ଦେଖବ, ଏଟା ଜାନଲା କଥା। ବାକି ମୁଇଁ ମୋର୍ 100% ଦେମି କି ମୁଇଁ ଭଲ୍ ଭିଡିଓ କରବି, ଯେନ୍ତା କି ତମକେ ମନୋରଞ୍ଜନ ଲାଗବାର ଅଛି, ତମକେ ଯାହା ହେଲେ ବି ତମେ 10 ମିନିଟ୍ ଟାଇମ୍ ଦଉଛ ତ କିଛି ଶିଖି ପାରବାର ଅଛେ, କିଛି ଏଣ୍ଟରଟେନମେଣ୍ଟ ହେବାର ଅଛେ, କିଛି ଗୋଟେ ତମକେ, ମାନେ ଟାଇମ୍ କେ ବୋଇଲେ ବେକାର ତମର ଟାଇମ୍ ନାଇଁ ଯିବାର ଅଛେ। 10 ମିନିଟ୍ର ଭିଡିଓ ବନାମି ତ ତମକେ 10 ମିନିଟ୍ ଏନ୍ତା ନାଇଁ ଲାଗବାର ଅଛେ କି ବେକାର ଲାଗଲା ଇତାର ଭିଡିଓ ଦେଖିକିନା, ବୁଝଲ କି ନାଇଁ? ସେତିକି କବାର୍ ଥିଲା। ଏବେ ଭିଡିଓ ବନାବାର ଟାଇମ୍ ଆସିଗଲା ନା, ସେଟା ହିଁ କବାର୍ ଚାହୁଁଥିଲି। ତ ବ୍ଲଗ୍ କେ, ଭିଡିଓ କେ ଲମ୍ବା ଫମ୍ବା ନାଇଁ କରୁନା। ଏବେ ଯେନ୍ ନେକ୍ସଟ ଭିଡିଓ ଆସବା, ରେଗୁଲାର ଆସବା, ତାର ସାଙ୍ଗେ ସାଙ୍ଗେ ଭଲ୍ କଣ୍ଟେଣ୍ଟ ଆସବା, ସେଟା ମୁଇଁ ତମକେ ଆଗରୁ କହବା ଲାଗି ଭିଡିଓ ବନାଲି। ତ ଚାଲ ମିଲମା ଗୋଟେ ନେକ୍ସଟ ଭିଡିଓ ସାଙ୍ଗେ। ଜୟ କଳାହାଣ୍ଡି।